ଭିଡିଓ ଦେଖବା ଆଗନୁ ଚ୍ୟାନେଲକେ ସବସ୍କ୍ରାଇବ କରିଦିଅ, ବେଲ୍ ବଟନକେ ବି ଟିଲିଂ କରିଦିଅ। ବାଏ। ଖାଲି ପାରୁଟି। ଡୋନଟ୍ ଘିନଲା, ଡୋନଟ୍ ନାଇଁ ଭଲ, ପାରୁଟି ଖାଉଛି। Hello everyone, welcome to my channel. ଆପଣମାନଙ୍କର ସମ୍ବଲପୁରିଆନ ଅସୀମା ଚ୍ୟାନେଲ୍। ଆଉ ଆଜି ୱିକେଣ୍ଡ ହେଇଗଲାନ, ଶନିବାର, ଆଉ ମତେ ଟିକେ କୋଲ୍ଡ ହେଇଯାଇଛେ। ମୋର୍ ମୁହଁ ଦେଖୁନ୍, ଟିକେ ଫୁଲ୍ଲା ଫୁଲ୍ଲା ଦିଶୁଛେ। ଆଉ ପାଗଟା ବହୁତ ବଢ଼ିଆ କରିଛେ। ଇହାଦେ ଇଟା 6 ବାଜଲାନ, ମାନେ ବହୁତ ବଢ଼ିଆ ଟିକେ ଟିକେ ବର୍ଷା ହଉଛେ ଦେଖୁନ୍। ଆଉ ଇଟା ଆମେ ଅଛୁ ବାଲକୋନିରେ। ବଢ଼ିଆ ପାଗ ତ ଆଜି ବଢ଼ିଆ କରିଛେ, ଲେକିନ୍ ଚାୟ ପକୋଡ଼ା ଅର୍ ମତଲବ ଭଜିଆ ପାଓ। ବାକି ଆମେ ଚାହା ଚୁଇ ନୁହେଁ ପିଉଁ ଏତେ ବେଲ ତକ୍। ଟିକେ ବାହାରିଛୁ, ଟିକେ ପାଖେ ଆଖେ ଟିକେ ବୁଲାବୁଲି କରବାର୍ ଲାଗି। ତ ଦେଖୁ, ପାଖେ କେନ୍ କେନ୍ ଆଡ଼େ ଆମେ ଯାଉଛୁ, କାଣା କାଣା ଆଜି ବୁଲୁଛୁ। ବୁଲୁଛୁ ମାନେ ଗୁଟେ ରାଉଣ୍ଡ ମାରମୁ ଆମର୍ ପାଖର୍ ଏରିଆରେ, ବେଶୀ ଦୂରକେ ଯିବାର୍ ନାଇଁନ। ଟିକେ ଟିକେ ବର୍ଷା ବି ପଡ଼ଲାନ। ଡିସାଇଡ୍ କରୁଛୁ ଯେ ବାଇକ୍ରେ ଯିମୁ କି କାର୍ରେ ଯିମୁ, ଭାବି ନାଇଁ ପାରବାର୍ ବର୍ଷାର ଲାଗି। ଆଉ ବହୁତ ହି ମଜା ଲାଗୁଛେ ଇନୁ ବାଲକୋନିରେ ଟିକେ ଟିକେ। ହଁ, ବାଲକୋନିରେ ଟିକେ ବଢ଼ିଆ ଲାଗୁଛେ। ମାନେ କୁହୁକିଲା ବାଗିର୍ ବି ଲାଗୁଛେ, ନାଇଁ? ହଁ, ଗୁମକୁଛେ ଟିକେ। ଆଉ କାଣା କହେବ? ଆଉ କାଣା, ଆଜି ସଟରଡେ ତ ଆଜି ଟିକେ ଆଜି ମିଷ୍ଟର ଫ୍ରି ଅଛନ୍, କାମ କୁମା ବେଶୀ। ଆଜି ତ ୱିକେଣ୍ଡରେ ତ ଛୁଟି, କାମ କୁମା ନାଇଁନ। ବେଲେ ୱିକେଣ୍ଡ ଭାଇବ୍ସ ଟିକେ ନେମା। ବାକି ଘରୁଆ କାମ ମାନେ ଅଛେ ବହୁତ, ଯେନ୍ଟା କି ଆମେ ସେଟ୍ ବେଟ୍ ନୁହେଁ କରୁ ଘର୍, ତ ହେନ୍ତା କିଛି କିଛି ସପିଂ ବି କରବାର୍ ଅଛେ। ଦେଖୁ କାହିଁ ଯିମୁ, କାଣା କାଣା ମିଲବା, କାଣା ଟିକେ ରାଉଣ୍ଡ ମାରମୁ, ଗୋଟେ ଚକ୍କର ମାରି କରି ଆମୁ। ଆଉ ଇନୁ ରହେଲା ଆମର ଅଂଶୀ, କ୍ୟୁଟି ପାଇ। ସେ ହାଇ। कहाँ जाना है अंशी? ମଲ୍ ଯିବୁ? ତ ଫ୍ରେଣ୍ଡସ୍, ଇଟା ଚାଲଲୁ ଆମେ। ଆଉ ଆପଣମାନେ ମୋର୍ ଯେନ୍ ଆଗର୍ ବ୍ଲଗ୍ ମାନେ ମୁଇଁ ଦଉଛେ, ଯାହା ମୁଇଁ ଓଡ଼ିଶା ଯାଇଥିଲି, ସୁଟ୍ କରିଥିଲି, ଯେନ୍ତା କି ସମ୍ବଲପୁର ସିରିଜ୍ ହେଲା, ଇହାଦେ ନୂଆ ଦେଇଛେ ମୁଇଁ, ମାନେ ଆଜି ଦେଇଛେ, ବଡୁର, ମୋର୍ ଯୋ ଯେନ୍ ବେଟା ଅଛେ, ନାନୀର ପୁଅ, ତାର୍ ବଡୁ ହେଇଥିଲା ଫେବୃଆରୀରେ, ତ ସେଥିର୍ ଏପିସୋଡ 1 ଆସିଯାଇଛେ ବ୍ଲଗ୍। ତ ଜଲଦି ଜଲଦି ଚ୍ୟାନେଲକେ ଯାଇକରି ଦେଖୁନ୍। ଆଉ ଯଦି ଏତେ ବେଲ ତକ୍ ସବସ୍କ୍ରାଇବ୍ ନାଇଁ କରି ବେଲେ ସବସ୍କ୍ରାଇବ୍ କରି ଦଉନ୍ ମୋର୍ ସାଙ୍ଗେ ଜୁଡ଼ିକରି ରହେବାର୍ ଲାଗି। ଆଉ ମୋର୍ ସାଙ୍ଗେ ଗୁଟେ ନୂଆ ରିଲେସନ୍, ଗୁଟେ ମୋର୍ ବ୍ଲଗିଂ ଚ୍ୟାନେଲରେ ଆପଣମାନେ ମୋର୍ ସାଙ୍ଗେ କନେକ୍ଟ ହେଇପାରବେ, ଯେନ୍ ସମ୍ବଲପୁରିଆନ ଅସୀମା ଚ୍ୟାନେଲ ଅଛେ ସେଥିରେ। ଆଉ ସେଥିରେ ଯାଇକରି ଆପଣମାନେ କମେଣ୍ଟ କରୁନ୍, ଆମର୍ ମାନେ ସମ୍ବଲପୁରିଆ ମାନଙ୍କର ବଡୁ କେନ୍ତା ହେସି, କେନ୍ତା ଯେ ମୁଇଁ ଯେତେ ହେଇଛେ ସୁଟ୍ କରିଛେଁ, ହେତେ ବିଜି ଟାଇମରେ ବି। ତ ଯାଇକରି ବଡୁକେ ଦେଖ ଆଉ ଏନ୍ଜୟ କର, କାଣା ଆମେ କରିଥିଲୁ ସେନୁ ହଲ୍ଦି ଆଉ ମାଟି ପକା, ଆଉ ଫେର୍ ଆସବା ତାର ପାର୍ଟ 2। ବହୁତ କିଛି ଚାରି କର୍ମ ବଡୁ ବହୁତ କିଛି ଆସବା, ତ ସେଥିର୍ଲାଗି ଷ୍ଟେ ଟ୍ୟୁନ୍, ଷ୍ଟେ କନେକ୍ଟେଡ୍। ତ ଯାଉନ୍ ଏନ୍ଜୟ କରୁନ୍ ମୋର୍ ବଢ଼ିଆ ବଢ଼ିଆ ବ୍ଲଗ୍। ଆଉ ଆଜିର ବ୍ଲଗ୍ ବି ଇଟା ହାଇଦ୍ରାବାଦ ପରିଭ୍ରମଣରେ ଆମେ, ପରିକ୍ରମା କି ପରିଭ୍ରମଣରେ ଆମେ ବାହାରଲୁ ଇଟା। ତ ଚାଲୁନ୍ ଯିମା, ଟିକେ ଟିକେ ବର୍ଷା ହଉଛେ, ମୁଇଁ ଦେଖଉଛେଁ, ଭିଉ ଦେଖଉଛେଁ, ଭିଉ, ଭିଉ। ଅଂଶୀକେ ଦେଖ ପଛାଡ଼େ। ହେଟା ବି ବଡ଼ ହେଇଯିବା। ଦେଖ, ଏଟା ବହୁତ ଚେୟାର ଅଛି ଏନ୍ତା। क्या खाओगे? वो सब जंक फूड है, जंक फूड खाते हो खाली। वेट, वेट, हाथ सैनिटाइज करना, फिर खाना। ଆଉ ଏଇଟା ଦେଖ, PVR, PVR house, play house, cinema ସବୁ ବନ୍ଦ, ପୁରା ବନ୍ଦ। ଦେଖ, ଏଇଟା ଟିକେଟ୍ କାଉଣ୍ଟର ହେ, ଯେନ୍ତା ଥିଲା ପହଲା ଟିକେଟ୍ କାଉଣ୍ଟର, ସେଟା ବି ବନ୍ଦ। ଆଉ ଏଇଟା ବି ବନ୍ଦ। ଆମେ ମଲ୍ ଆଇଛୁ ଆଜି ଟିକେ ଟାଇମ୍ ପାସ୍ କରବାର୍ ଲାଗି। ବହୁତ ଭିଡ଼ ନାଇଁ ନ, ବଟ୍ ଭଲ୍ ଲାଗୁଛି। ଦେଖ, ଏଇଟା ମଲ୍ ପୁରା। PVR ପୁରା ବନ୍ଦ ଅଛେ। କାଁ ହେଲେ ଦୌଡ଼ୁଛୁ ତୁଇ? କାଁ ହେଲେ ଦୌଡ଼ୁଛୁ? କାଣା ଖାଉଛୁ ଏଟା ମାମି? ଡୋନେଟ୍। ଡୋନେଟ୍? ପାରୁଟି ବୋଲବୋ। ଡୋନେଟ୍। ଇଟା ଦେଖ, ଡୋନେଟ୍ ପରେ ପାରୁଟି ଗୁଟେରେ କାଣା ଟିକେ ଲେପି ଲୁପା ଦେଇଛନ୍ ଆଉ 120 ଟଙ୍କା ନଉଛନ୍। ଆମର ଆଡ଼େ 2 ଟଙ୍କାରେ ମିଲସି ଏନ୍ତା ପାରୁଟି। ଆମେ ଛୁଆ ବେଲେ 2 ଟଙ୍କା ଲେଖା ଖାଉଥିଲୁ, ଜାଣିଛୁ ତ? କାଣା ଏଟା, ଡୋନେଟ୍ ଏ କି ପାରୁଟି ଏ? କେନ୍ତା ଲାଗୁଛେ? यम्मी है। ଡୋନେଟ୍ ପରେ, ପାରୁଟିକେ ଡୋନେଟ୍ ବୋଲିକି ବିକି ଦଉଛନ୍ ୟାର, କାଣା କରବ? ତୁମେ କାଣା ଖାଉଛ ଏଟା? ବିସ୍କିଟ୍ ୟାର ଧରିଥିଲି, ଭୋକ୍ ଲାଗଲେ ଅଂଶୀ ଖାଇବା ବୋଲି। ହଁ, ବିସ୍କିଟ୍ ଜରୁରୀ ହେ ଟିକେ, ବାହାରକେ ଆଇଲେ ଭୋକ୍ ତ କରସି। ଆଉ ଯାଉଁ ଏଛିନି ଆମେ ବି ଟିକେ କାଣା ଖାଣା ଖାଇଦେମା, ପେଟ ପୂଜା ଟିକେ କରିଦେମା ଆଉ, ନାଇଁ କେଁ? ଆଉ ଏଇଟା ଆମର୍ ସାଉଥ୍ ଇଣ୍ଡିଆର ବି ବଡ଼ା ପାଓ ମିଲୁଛେ, ଦେଖ। ବଡ଼ା ପାଓ, ଆମର୍ ମୁମ୍ବଇଆ ବଡ଼ା ପାଓ ସବୁନୁ ହିଟ୍ ହେ। ମୁମ୍ବଇଆ ବଡ଼ା ପାଓ ଫେମସ୍, ୱାର୍ଲଡ ଫେମସ୍ ହେ। ଆଉ ପ୍ରାୟ ଜାଗାରେ ମିଲସି, ବଟ୍ ଆମେ ଇନୁ ଗୁଟେ ସାଉଥ୍ ଇଣ୍ଡିଆ ସପିଂ ମଲ୍ ଅଛେ, ତାର୍ ବାହାରେ ଏଇଟା ମିଲସି, ବହୁତ ବଢ଼ିଆ ଟେଷ୍ଟି। ଇନୁ ଆମେ ସମୋସା ଚାଟ୍ ବି ଖାଇସୁଁ, ବଟ୍ ଆଜି ନାଇଁ ନ, ମ୍ୟାଡ଼ାମକେ ଆକ୍ଚୁଆଲି ସମୋସା ଚାଟ୍ ଭଲ୍ ଲାଗ୍ସି, ଆଉ ମୁଇଁ ବଡ଼ା ପାଓ ଖାଇସି, ମୁମ୍ବଇକେ ଟିକେ ୟାଦ କରି କରି ତ ହେଥିଲାଗି। ଖାଲି ପାଓ ଖାଉଛେ, ଖାଲି ପାରୁଟି। ଡୋନଟ୍ ଘିନଲା, ଡୋନଟ୍ ନାଇଁ ଭଲ୍, ପାରୁଟି ଖାଉଛେ। ଦେଶୀ ଛୁଆ ହେ, କାଣା କର୍ମା? ଖାଲି ପାଓ ଖାଇମି ବଏଲା, ବର୍ଗର ଖାଇମା ବଏଲୁ ମଲ୍‌ରେ, ଯେ ନାଇଁ ବଏଲା, ଡୋନଟ୍ ଘିନଲା। ଆଉ କାଣା ବୋଲୁଛୁ? ଇନକେ ଆସିଥିଲୁ ବେଲେ କାଣା ଖାଇଥିଲୁ? ଆଇସ୍କ୍ରିମ୍। ଆଇସ୍କ୍ରିମ୍ ଖାଇଥିଲା, ଇନୁ ଆଇଥିଲା, ଇନୁ ଛୁଆମାନେ ଖାଉଛନ୍, ତାର୍ ମନ୍ ଲାଗୁଛେ, ଏଇଟା କଥାରେ ମତେ ଭୁଲଉଛେ। କାଁ ବୋଲଛୁ କହ ତ? ଆଇସ୍କ୍ରିମ୍ ପୁରା ଭଲ୍ ଲାଗୁଛି। ଏନ୍ତା ଥଣ୍ଡା ପାଗେ ଆଇସ୍କ୍ରିମ୍ ଖାଏସନ୍? ହେଁ? ହେଲେ କେନ୍ତା କରବୁ? ହେଁ? ତାହାକେ ଥଣ୍ଡା ହେବା ଯେ ସର୍। ମୋର୍ ସ୍ପେଶାଲ ମଞ୍ଚୁରିଆନ ଆସିଗଲା। ଇନୁ ଗୁଟେ ଗୁରୁଦ୍ୱାରାର ସାମନାରେ ଗୁଟେ ବହୁତ ବଢ଼ିଆ ବନାସି। ବହୁତ ଦିନ ଆଗରୁ ଖାଇଥିଲୁ, 2 ଇୟର୍ସ ଆଗରୁ। ବେଲେ ଆଜି ଇଟା ମତେ ଚାଟ୍ ନାଇଁ ମିଲଲା। ବେଲେ ଏନ୍ତା ପାଗେ ଟିକେ ଚଟପଟା ଖାଇବାର ମନ ଲାଗୁଛି, ବେଲେ ମଞ୍ଚୁରିଆନ ମୁଇଁ ଖାଉଛେ, ସେ ବଡ଼ା ପାଓ ଖାଇଲେ। ବଡ଼ା ପାଓ, ଆମେ ତ ମୁମ୍ବାଇଆ ଆଉ ତ ବଡ଼ା ପାଓ ଆମକୁ ଭଲ୍ ଲାଗ୍ସି। ମୁଇଁ ଯେବେ ଆଇଲେ ଏନୁ ବଡ଼ା ପାଓ ଗୁଟେ ଖାଇମି ଆଉ ତାପରେ ଚାଟ୍ ଖାଇସି। ମତଲବ ପହଲା ଷ୍ଟାର୍ଟ ହେବା ବଡ଼ା ପାଓରେ ଆଉ ଏଣ୍ଡ ହେବା ଚାଟ୍‌ରେ। ମଞ୍ଚୁରିଆନ ତାକର ଫେଭରେଟ୍ ହେ, ତ ମଞ୍ଚୁରିଆନ ତାଙ୍କୁ ଟିକେ ଚାଇନିଜ ଭଲ୍ ଲାଗ୍ସି। କାଣା ହୁ ହା କରି କରି ଖାଉ। ଟିକେ ସ୍ପାଇସି ବନେଇ ଦେଇଛେ ବେଲେ ତ ଚାଟ୍ ଖାଇବାର ମନ୍ ଥିଲା, ଏଥିରେ ମନ୍ ଶାନ୍ତି କରୁଛେ ମୁଇଁ। ଆଉ ଚାଲୁନ୍ ଘରକେ ଯିମା, ଡିନର ତ ଆଉ ନାଇଁ କରୁ ବାଗିର୍ ଲାଗୁଛେ, ଅଂଶୀ ଖାଲି ଖାଇବା। ସକାଲର ପନିର ଭାତ ଦାଇଲ ବନେଇଥିଲି। ତ ଚାଲୁନ୍ ଇନୁ ଇ ବ୍ଲଗ୍‌କେ ଏଣ୍ଡ କରୁଛେଁ, ଫିର୍ ମୁଇଁ ଆସ୍ମି। ହଁ, ଆଉ ଗୁଟେ କଥା, ଯଦି ବଡୁର ଏପିସୋଡ ନୁହେଁ ଦେଖନ୍, ଫାର୍ଷ୍ଟ ପାର୍ଟ ଆସିଛେ, ଆଉ ମୁଇଁ ଆଇ ବଟନରେ ଦେଇଦେମି ଫାର୍ଷ୍ଟ ପାର୍ଟଟା, ସେକେଣ୍ଡ ପାର୍ଟ କାଲି ନା ହେଲେ ପରଦିନ ଆସ୍ବା। ତ ଜରୁର ଦେଖୁନ୍ ଆପଣମାନେ, ଆଉ ଜୁଡ଼ିକରି ରହୁନ୍ ମୋର୍ ସାଙ୍ଗେ। ମୁଇଁ ଫେର୍ ଆସ୍ମି ମୋର୍ ନୂଆ ଭିଡିଓ, ନୂଆ ବ୍ଲଗ୍ ନେଇକରି। ସେତେବେଲେ ତକ୍ stay tuned, stay connected, bye bye, love you all, see you soon. ଜୟ ମା ସମଲେଇ।